ନମସ୍କାର, କେନ୍ତା ଅଛନ୍ ସମସ୍ତେ? ଆଉ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଗବାନଙ୍କର କୃପାରୁ ବହୁତ ଭଲରେ ଥିବେ। ମୁଇଁ ନା ଇ ଚ୍ୟାନେଲ୍ ଥି ଅପ୍ ଟୁ ଡେଟ୍ ରହି ନି ପାରବାର୍। ମୁଇଁ କାଏଁଯେ ମାନେ କେ ଜାନିଛେ କାଏଁଯେ ଯେ ମୁଇଁ କିନି ସବୁ ଭିଡ଼ିଓ ଅପଲୋଡ଼ କରି ନି ପାରବାର୍। ବହୁତ ଭିଡ଼ିଓ ମୋର୍ ପାଖେ ସୁଟ୍ କରିକି ରଖିଛେଁ, ଲେଟ୍ ହେଇଯାଉଛେ ଛାଡ଼ବାର୍ ଲାଗି। ତ ମୁଇଁ ଆସବାରଟା ଟିକେ ଲେଟ୍ ବି ହେଇଗଲାନ, କିନ୍ତୁ ମୋର୍ ଭିଡ଼ିଓ ଗୁଡ଼ା ନି ହେଇଯାଏ। ଆର୍ ଯେନ୍ ଦୁଇଟା ଭିଡ଼ିଓ ଛାଡ଼ିଛେଁ, ଆମେ ଯେନ୍ ବୁଲି ଯାଇଥିନୁ, ସେଟା ରାୟପୁର, ସରି, ହଏ, କୋରାପୁଟ ଦାମନଯୋଡ଼ି ହଉ କି ରାୟପୁର ହଉ, ସବୁ ହିନ୍ଦୀ ଥି ଛାଡ଼ିଥିଲି। ଦୁଇଟା ଭିଡ଼ିଓ ସିର୍ଫ ଖାଲି ହିନ୍ଦୀ ଥି ଛାଡ଼ିଥିଲି। ଆପଣମାନକେ କହିଥିଲି ଯେ ସେ ଭିଡ଼ିଓର ମ୍ୟାଟର୍ ନେଇକିରି କମେଣ୍ଟ କରିବେ କହିକିରି, କିନ୍ତୁ କେହି ସେ ବିଷୟ ଥି କମେଣ୍ଟ ନି କରି, ଖାଲି ଭଲ୍ ଅଛେ, ନାଇସ୍, ବ୍ୟୁଟିଫୁଲ୍ କହିକି ଛାଡ଼ି ଦେଇଛନ୍। ଠିକ୍ ଅଛେ, କିଛି ନି। ତ ମୁଇଁ ତ ନିଜେ ଅପ୍ ଟୁ ଡେଟ୍ ରହି ନି ପାରବାର୍, ମୁଇଁ କାଁ କରବି? ତ ରହବାର୍ ଲାଗି ମୁଇଁ ଚେଷ୍ଟା କରବି। ତ କାଣା କର୍ମା? ଆଉ ଯେନ୍ ରଜ ଥି ଯେନ୍ତା ମନାଲୁ ଆମେ, କାଣା କାଣା କଲୁ, ଘରେ କାଣା ବନେଇଥିଲୁ, ସେ ଭିଡ଼ିଓ ଗୁଡ଼ା ମୁଇଁ ଉଠେଇକି ରଖା ହେଇଛେ। ଆପଣମାନଙ୍କର ପାଖକେ ମୁଇଁ କାଏଲ୍ ଛାଡ଼ିଦେବି, କାଏଁଯେ କି ପୂର୍ବର ଭିଡ଼ିଓ ଯଦି ନି ଛାଡ଼ଲେ ଫିର୍ ଆଜିର ଭିଡ଼ିଓ ଛାଡ଼ିଦେଲେ ଭଲ୍ ନି ଲାଗେ, ହେଥିଲାଗି ସେ ଭିଡ଼ିଓ ଗୁଡ଼ା ମୁଇଁ ଛାଡ଼ିକିରି କମ୍ପ୍ଲିଟ୍ କରିଦେଲି। ଆଉ ଯେନ୍ ଭିଡ଼ିଓ ଛାଡ଼ବି ଆପଣମାନେ ଦେଖବେ, ଦୁଇଟା ମିଶିକିରି ଗୁଟେ ଭିଡ଼ିଓ ବନେଇକିରି ମୁଇଁ ଛାଡ଼ିଦେବି, ସେନୁ ଅପ୍ ଟୁ ଡେଟ୍ ରହେବି ଆପଣମାନେ ମୋର୍ ସାଙ୍ଗେ। ଆଜିର ଭିଡ଼ିଓ କାଲି ହିଁ ଛାଡ଼ବି, ଚେଷ୍ଟା କରବି। ଦେଖୁନ୍, ବହୁତ ସାରା କାମ୍ ବି ଅଛେ, ଧୁତି ପଟା ବି ପକେଇଛେଁ, ନିହେ ଗୁଛାଏ। ଆଜ୍ ବହୁତ ସାରା କାମ୍ ବି ଅଛେ, ଆମର୍ ଘରକେ ଜଣେ ଆସିଛନ୍ ବି, ଜଣେ ଭାଇଟେ। ତାହେଲେ ମୁଇଁ ଉପରେ ବି କାଣା କାଣା ଶୁଖେଇ ଦେଇଛେଁ। ପୁରା ପାଗ୍ ନା ଡେଲି ଆମର୍ ଆଡ଼େ ତ ବର୍ଷା ହଉଛେ 2 ଦିନ ହେଲାନ ସନ୍ଧ୍ୟା ଟାଇମ୍କେ ଟିକେ ଟିକେ। ଆପଣମାନଙ୍କର ପାଖେ କେନ୍ତା ହଉଛେ, ପ୍ଲିଜ୍ କମେଣ୍ଟ କରବେ। ଆମର୍ ଆଡ଼େ ଟିକେ ଟିକେ ଏଖେନ୍ ଥଣ୍ଡା ଲାଗଲାନ। ଆଜ୍ ତ ଟିକେ ଲାଗୁଛେ, କିନ୍ତୁ ଗୁଲଗୁଲଉଛେ ହେଲେ ବି। ମୁଇଁ ଉପରେ ନା ବହୁତ ଜିନିଷ୍ ମୋର୍ ଖରାପ୍ ହେଇଯାଇଥିଲାନ, ବୁଲି ଯାଇଥିଲୁ ଯେ ନି ଦେଖି ପାରୁଥିଲି। ତ କାଁ କରବି, ଏଖେନ୍ ବର୍ଷା ଆସିଗଲା, ନି ଶୁଖାଲେ ନି ଚଲେ ବେଲେ ଟିକେ ଖରା ଟିକେ ଟିକେ ଆସିଗଲା କି ଆଜକା ମୁଇଁ ଟିକେ ଟିକେ ଉପରେ ଦେଇ ଦେଇଛେଁ, ଯାଉଁ ମୁଇଁ ଆନିକିରି ଆସି ପକାବି। ଦେଖୁନ୍, ପୁରା ବାଦଲ କରିଦେଲାନ, ପାରା ବି ଉଡ଼ୁଛନ୍ ରେ ବୁଆ। ଏଇଟା ବଡ଼ି ଗୁରା ଟିକେ ଟିକେ ସୁରି ବି ହେଇଯାଇଥିଲେନ, ମୁଇଁ ଟିକେ ଟିକେ କରି ଶୁଖେଇ ଦେଇଛେଁ। ବିରି ଦାଏଲ୍, ଏଟା ହରଡ଼ ଦାଲି, ଏଟା ବି ଚନା ଦାଏଲ୍। ଏଠି ମାହି କେତେ ପାରା ବସି ଯାଇଛନ୍। ଏଟା ନା ମୋର୍ ଗୁଟେ ମିକ୍ସ ଅଟା ଥିଲା ବହୁତ ଦିନର, କେନ୍ତା ହେଇଛେ ଯେ ନେଲେ। ଏଟା ଚଲେଇକିରି ଗାଈ ମାନକେ ଦେଇ ଲାଗବା। ସୁରିକିରା ଚେତିଛନ୍ କି, ସରି, ମରିଗଲେ କି ଜିଇଛନ୍, ଜନା ନି ପଡ଼ବାର ଏଥି। ସବୁ ରାମ ନାମ ସତ୍ୟ ହେଇଯାଇଛେ। ଟିକେ ଟିକେ ଖରା ଥି ବି ମରିଯାଇଛେ। କାଁ କର୍ମା? ଭଲେ ନାଇଁ ଆନଲି, ଆନି ସାରଲି କି ପୁରା ବଦେ, ପୁରା ଧୁକା ପାନି ଅନ୍ଧାର। ଚଲୁନ୍ ଦେଖୁନ୍ କେନ୍ତା କରିଛେ, ଦେଖୁନ୍। ତ ଠିକ୍ ଅଛେ, ମୁଇଁ ଭିଡ଼ିଓ ଥି ନା ସେ ଦୁଇଟା ଭିଡ଼ିଓ ମୁଇଁ ଆଡ଼୍ କରିଦେଇଛେ, ଆପଣମାନେ ଦେଖବେ ଆଉ କେନ୍ତା ଲାଗଲା ଇଏ ବତାବେ। ଆଉ ଯେନ୍ମାନେ ଦେଖୁଛନ୍ ମୋର୍ ଚ୍ୟାନେଲ୍, ଯେନ୍ମାନେ ସବସ୍କ୍ରାଇବ୍ ନି କରି, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ ଆଉ ଲାଇକ୍ ଟେ କରିଦେବେ। ଆଉ ଯଦି ଭଲ୍ ନି ଲାଗଲା କି ନି ଲାଗଲା ବି କମେଣ୍ଟ କରିକିରି ପ୍ଲିଜ୍ ବତାବେ। ତ ଠିକ୍ ଅଛେ, ମୋର୍ ଭିଡ଼ିଓକେ ମୁଇଁ, ହଁ, ମାନେ କଣ୍ଟିନ୍ୟୁ କରୁଛେ, ଆପଣମାନେ ସେଟା ଦେଖୁନ୍। ଦେଖୁନ୍, ଇଟା ନା ରଜର ପହେଲା ଦିନେ, ଆଉ ମାନେ ଏଟା ମୋ ନନନ୍ଦ ଆଉ ଆସିଥିଲେ। ଇନେ ମାଉସୀ ଗୁଡ଼ି ମନ୍ଦିର୍କେ ଚଡ଼କ୍ ମାରି ଦେଇଥିଲା ବେଲେ ମନ୍ଦିର୍ ପ୍ରତିଷ୍ଠା ହେଲା। ଫେର୍ ମାନେ ସୋ ଯେନ୍ତା ବେଶୀ ଜାକ ଜମକ୍ ନି କରି କରିଥିଲେ ବେଲେ ଆସିଥିଲେ। ଆଉ ମୋର୍ ଭାଞ୍ଜି ଆଉ ସମସ୍ତେ ଆସିଥିଲେ। ଆଉ ତ ଏଟା ଦେଖୁନ୍, ଏଟା ଦ୍ୱିପହର୍ ସମୟ, ଏଟା ବସିକିରି ଖେଲୁଛେ, ଆମର୍ ବାବୁ ବସିଛେ। ତ ଆମେ ମାନେ ପହେଲା ରଜ କେନ୍ତା ମଲାନୁ ଯେ କାଁ କାଣା ବନେଇଥିଲୁ ଯେ ଆପଣମାନଙ୍କର ସଙ୍ଗେ ମୁଇଁ ସେୟାର କରିଛେଁ, ଆପଣମାନେ ଦେଖବେ। ହେନ୍ତା କିଛି ନି ବନେଇ ଗା, ହେନ୍ତା ଯେନ୍ତା ମାନେ କଟକ ସାଇଡ଼୍ରେ ଯେନ୍ତା କରସନ୍, ଆମେ ଥୋଡ଼େ ଆମର୍ ଆଡ଼େ କରସୁଁ, ହେନ୍ତା ନି କରୁ। ଫିର୍ ବି କାଁ କାଣା ବନେଇଥିଲୁ ଯେ, ଇଟା ଦେଖୁନ୍, ଇଟା ମୋର୍ ଭାଞ୍ଜିର ତାଙ୍କର୍ ବାପା, ମୁଇଁ ଦାଦା କହେସିଁ, ସୋମା ସିଙ୍ଗା ଦାଦା, ଇଟା ଗୁପଚୁପ୍ ବନଉଛନ୍ ତାପରେ। ଆଉ ତ ଗୁପଚୁପ୍ ବନେଇଥିଲା ହେଦିନ, ମାନେ ଆମେ ତ ଶୁଇକିରି ଉଠଲି ବେଲେ ଇଟା ବନେଇ ସାରି ଦେଇଥିଲେ ନ ସେମାନେ। ମୁଇଁ କିଛି ନି କରି, ସବୁ ସେମାନେ କରିଥିଲେ, ଆମେ ଖାଲି ସେଲିବ୍ରେଟ୍ କରିଥିଲୁ ଏକା ସାଙ୍ଗେ ମିଶିକିରି। ତ ଇଟା ଦେଖୁନ୍, ମାନେ ଫିର୍ ଡାକଲେ ମତେ, ଦେଖି ନି ଥିଲି ବୋଲି, ଦେଖିଆ କେଡ଼େ କେଡ଼େ ଫୁଲୁଛେ କହିକିରି। ତ ଏନ୍ତାଟା ଭଲ୍ ଲାଗ୍ସି, କିନ୍ତୁ ନା ପୁରା ଯେନ୍ତା ଆମେ ସେ ନର୍ମାଲ୍ ଅଟା ଥି ଆଉ ସୁଜି ଦେଇକିରି ଯେନ୍ତା ବନାସୁଁ, ଯେନ୍ତା ଟେଷ୍ଟ ଲାଗ୍ସି, ଇ ଘିନୁଆ ପାପଡ଼ିକିଟା ଏତ୍କି ଟେଷ୍ଟ ନି ଲାଗେ। ବାକି ନାହିଁ ମାମୁଁ ଠାରୁ କଣା ମାମୁଁ ଭଲ। ତ ଏଖେନ୍ ହଠାତ୍ ଫିର୍ କିଏ ବନାବା, ନି ସତ୍ ଲାଗ୍ସି ଏଥି କରବାର୍ ଲାଗି। ତ ଇଟା ଥିଲା ନ ଘରେ ଉପରେ, ମୋର୍ ଜେଠେନ୍ ରଖିଥିଲେ। ତ ଇଟା ଦେଖୁନ୍, ଇଟା ମୋର୍ ଶଶୁର୍ ପଣସ୍କେ କାଟୁଛନ୍। ଆର୍ ମାନେ ଟିକେ ଟିକେ ପାଚିଥିଲା ନ, ବେଲେ ହାତେ ଲାଗିଯିବା କହିକିରି ଏନ୍ତା କାଟ୍ଲେ ଠିକ୍ ହେବା କହିକିରି କହେଲେ ମୋର୍ ଶାଶ୍, ବେଲେ ଇଟା କାଟୁଛନ୍। ମୁଇଁ ନୂଆ କରିକିରି କେନ୍ତା ପଣସ୍ କାଟୁଛନ୍ କହିକିରି ପଚରି ପକାଲି। ତ ଇଟା ଦେଖୁନ୍, ମସଲା କେନ୍ତା ବନଉଛନ୍ ଯେ। ପ୍ରିୟା, ଚାରୁ ପାଣି। କେତେ ଦବୁ? ଖୁବ୍ ଖଟା ଦେଲେ ମଜା ନି ଲାଗେ। କମ୍ ତେତେଲ୍ ଦହ, ପାନି ଖୁବ୍ ଦହ ହେଲେ ଭଲ୍ ଲାଗେ। ତେତେଲ୍ ବହୁତ କମ୍। ହଁ, ଗିନେ ତ ମାମା ଲାଗି ରଖିଦେ। ଆଉ ଏତ୍କି ପାନି ଦବ, ପିଇବେ ଉପରେ। ହଁ, ଏତ୍କି ତ। ଆଉ ଟିକେ ନୁନ୍ ଦବ, ଟିକେ ନୁନ୍। ପଇସା ଧର ଯା। ତ ଇଟା ସତ୍ୟମ ଶୁଇ ଉଠିକିରି ଆସୁଛେ, କାଣା ବନଉଛନ୍ କହିକିରି ଦେଖିକେ ବୋଲେ ମୋର୍ ଶାଶ୍ ତାକେ ମଜାକ୍ କରୁଛନ୍, ପଇସା ଧରିକିରି ଆ କହିକିରି ଖାଇବୁ କହିକିରି। ତ ଇଟା ମସ୍ତ ପୁରା ପାନି ଯେନ୍ତା ଲାଗ୍ସି କିନି ପୁରା ହେନ୍ତା ରେଡି କରିଦେଲେ ଦେଖୁନ୍। ଆଉ ଏଥି କାଣା କାଣା ମିଶେଇଛନ୍ ଦେଖୁନ୍, ଇଟା ମାନେ ପିଆଜ୍ କାଟିଛନ୍, ମିର୍ଚା କାଟିଛନ୍, ଆଉ ଲେସୁନ୍ଟା କାଏଁ କରି କାଟିଥିଲେ କେଜାନି, କେନ୍ତି ଦେଇଥିଲେ ଯେ। ବାକି ଯେନ୍ ମାନେ ପିଆଜ୍ ନି ଖାନ୍ ସେମାନଙ୍କର୍ ଲାଗି ଅଲଗେ ଦେଇଥିଲେ, ମାନେ ତାପରେ ନି ଖାନ୍ ବେଲେ ତାଙ୍କର୍ ଲାଗି ଏନ୍ତା ଆଲୁ ଅଲଗେ ଦେଲୁ। ଆଉ ବାକି ମାନଙ୍କର୍ ଥି ଫିର୍ ମିଶା ହେଲା। ଇଟା ଦେଖୁନ୍। ମୋବାଇଲ ଆନି। ହଁ, ସେ ମନ ଶାନ୍ତି ହେ। ନା, ଖାଇ ଖାଇ ଦଶରା ଲାଗସ୍ ନି ଶାନ୍ତି। ନୁନ୍, ତେଲ୍, ମର୍ଚି, ମସଲା, ହଲ୍ଦି। ତ ଇଟା ମୋର୍ ଶାଶ୍ କାଁ କାଣା ବନେଇଛେ ଯେ, ମାନେ କାଁ କାଣା ମିଶାଇଛେ ଯେ କହ ଯେ ବତା କହିକିରି କହୁଛନ୍ ବେଲେ ମୋର୍ ଭାଞ୍ଜି କହୁଥିଲେ ଯେ, ହେଟା ସଭେ ଜାନସନ୍, ନି କହି ଲାଗେ, ଦେଖୁଛନ୍ କାଞ୍ଜି କହିକିରି। ତ ଇଟା ମୁଇଁ ଆମଦା ମତେ ଆନିକେ ପଠାଲେ, ଆମଦା ଟିକେ ଦେଲେ ପରେ ଭଲ୍ ଲାଗ୍ସି। ତ ମୁଇଁ ଇଟା ଆମଦା ନେବାର୍ ଲାଗି ଆସିଥିଲି। ଆମଦା ଟିକେ ଦେଲେ ନା, ମତେ କେନ୍ତା ଲାଗ୍ବା କହିକିରି ମୁଇଁ ନି ଜାନିଥିଲି କେବେ। ତ ଇଟା ମୋର୍ ଜେଠନ୍ କହିଲେ କି ଆମଦା ଦେଲେ ବହୁତ୍ ଭଲ୍ ଲାଗ୍ସି। ତ ଦେଖୁନ୍, ଆମଦା ନେଲି, ଇଟା ଦେଖୁନ୍ ପୁରା ଅନ୍ଧାର୍ କରିଦେଲାନ, ସବୁଦିନ ଆମର୍ ଘରେ ଅନ୍ଧାର୍ ଏ। ଏଇଟା ତ ଫାର୍ଷ୍ଟ ଦିନର ଭିଡ଼ିଓ ଦେଖିଲେ, ଏଇଟା ତ ଫେର୍ ହେଇ ଦିନ ମାନେ ପ୍ରତ୍ୟେକ ଦିନ ବେଲ୍ ବୁଡ଼ା ଆପଣମାନେ ଏନ୍ତା ମେଘ ପାଇବେ। ତ ଆମଦା ଆନିକିରି ଫେର୍ ଏଇଟା କୁରିକିରି ଆମେ ଦେଇଦେଲୁ ସେଥି, ବହୁତ ଟେଷ୍ଟ ଲାଗୁଥିଲା। ଏତ୍କି ଲୋକ୍ ରହେଲେ କି ନି? ଟକନି ଲମା ଗୋ। ହେନ୍ତା ଖାଉ, ଲାଇନ୍ ହେଇକି ଖାଇଲେ ସବୁ ମିଳିଯାଏ। ଗୁଟେ ସରିଲେ ଗୁଟେ ହାଲ ଦବା। ଗୁଟେରେ ମୁହେଁ ଭରି ନି ପାରବାର୍ ଦେଖ। ଦେଖୁନ୍, ଇଟା ମାନେ ଚାମ୍ପକେ ଚାମ୍ପ ଗୁଟେ ବେଞ୍ଚ ଇଟା ଖାଇକିରି ସାରଲେ, ଫେର୍ ନେକ୍ସଟ ବେଞ୍ଚ ବସବା। ହେନ୍ତା ହେଇକିରି ତିନ୍ ବେଞ୍ଚ ବସିଥିଲେ। ଆଉ ଫାର୍ଷ୍ଟ ଥର ସରଲେ, ଦୁଇ ନମ୍ବର ଥର ତାଙ୍କେ ଡାକଲି, ଦୁକାନେ ଥିଲେ ସେ। ଏଟା ତାପନେ ଆସବେ ଏଖେନ୍, ଫେର୍ ତାପନେ ଖାଇବେ, ତାଙ୍କର୍ ଲାଗି ଅଲଗା ରଖା ହେଇଛେ, ବିନା ପିଆଜ, ମାନେ ବିନା ପିଆଜ ବାଲା ଆଲୁ। ତ ଦେଖୁନ୍। ଗୁପଚୁପ୍ ବାଲା କହ। ହେଁ? ଆଉ ଖାଇବେ କା? ତୁମ କାହା କଥା ନାଇଁ ଲଗା। ତୁମେ ଭିଡ଼ିଓ ବନା ପକାଇ। ସେନୁ ଲାଷ୍ଟ ନେ ଆମେ ବସିଥିନୁ, ମୋର୍ ଶାଶ୍ ତ ଆଗେ ନେ ଖାଉଥିଲେ, ଫେର୍ ବି ଆମର୍ ସାଙ୍ଗେ ବସିଥିଲେ, ମୋର୍ ନନଦ୍, ମୋର୍ ଜେଠେନ୍ ଆଉ ମୋର୍ ଭାଞ୍ଜି କରିକିରି ଖାଉଥିଲେ। ଆଉ ଲାଷ୍ଟ ଯାକର୍ ତାପରେ ବାଣ୍ଟିଲେ କରି ତାଙ୍କର୍ ସେନ୍ତି ବାଟି ବାଟିକିରି ଆମେ ସବୁ ଗୁପଚୁପ୍ ଖାଇଦେନୁ, ତାଙ୍କର୍ ଲାଗି ଗୁପଚୁପ୍ ଗୁଟେ ନି ବଚଲା। ତ ଫେର୍ ତାଙ୍କର୍ ଲାଗି ଛାନଲେ, ଖାଲି ଆଲୁ ଟିକେ ଲେଖେ ବଞ୍ଚିଥିଲା। ତ ଦେଖୁନ୍, ଏନ୍ତା ଖାଇଥିଲୁ ଗଲୁ, ଆଉ ଏନ୍ତା ଆମେ ରଜର ସେଲିବ୍ରେଟ୍ କଲୁ। ଆପଣମାନେ କେନ୍ତା କଲେ ଯେ ପ୍ଲିଜ୍ କମେଣ୍ଟ କରିକିରି ବତାବେ। ସ୍ପେଶାଲ ଗୁପଚୁପ୍, ଗୁପଚୁପ୍, ଗୁପଚୁପ୍। ତୋ ଦାଦା, ତୋର ମାମା ଦୁଇଟା। ଖଟା ବେଶୀ ହେଇଯାଇଛି। ଫୋନ୍ ର। ପୁରୁଣା ଗ୍ରାହକ ହେ ଗୋ। ଜଲ୍ଦି, ଜଲ୍ଦି, ଜଲ୍ଦି। ହଁ। ହଁ। ସ୍ପେଶାଲ ଗୁପଚୁପ୍। ରଖୁଛେଁ, ତତେ ଖାଉଛୁ, ଭଲ୍ ଲାଗୁଥିବା, ରଖୁଛେଁ। ଦେଖୁଛୁ, ଖାଉଛୁ। ତ ନା, ମୋର୍ ନନନ୍ଦ ଇଟା ମୋର୍ ଭାଞ୍ଜି ଛୁଆକେ ଫୋନ୍ କରିକିରି କହୁଥିଲେ, ଆମେ ଇଟା ଗୁପଚୁପ୍ ବନେଇକିରି ଖାଉଛୁଁ କହିକିରି। ବୋଇଲେ ଫେର୍ ତାଙ୍କେ ଭଲ୍ ନି ଲାଗ୍ବା କହିକିରି ଫେର୍ ଫୋନ୍କେ ରଖିଦେଲେ। ଆମେ ନା ମଜା କରୁଥିସୁଁ ନା, ଛୁଆମାନକେ ଭଲ୍ ନି ଲାଗେ, ସେମାନକେ ବି ଭଲ୍ ନି ଲାଗୁଥିଲା, ଛୁଆମାନେ ନି ଥାଇ ଯେ। ଖାଲି ଛୋଟ୍ ଭାଞ୍ଜି ଛୁଆ ଥିଲେ, ଆଉ କେହି ନି ଥାଇ ଘରେ। ସେ ଶ୍ରଦ୍ଧା ତ ସ୍କୁଲ ପଲାଲେନ। ଦେଖୁନ୍, ଇଟା ରାତିର ସମୟ ଆଉ କେନ୍ତା ପୁରା ବିଜଲି ମାରୁଛି ଯେ, ମାନେ ପୁରା ଚମକି ଯାଉଥିଲା। ସବୁଦିନ ମସ୍ତ ଲାଗୁଥିଲା ବୋଇଲେ ମୁଇଁ ଟିକେ ଫଟୋ ଉଠେଇଦେଲି। ତ ଠିକ୍ ଅଛେ, ମୋର୍ ଇନୁ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେ। ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା ବୋଇଲେ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବାଟା ନି ଭୁଲବେ। ସମସ୍ତଙ୍କୁ ମୋର୍ ନମସ୍କାର।